ଜୟ ଜଗନ୍ନାଥ। ଆମେ ଆସିଛୁଁ ଆଜି କରଙ୍ଗାମାଲ ଗଛଚରା ଫିଲ୍ଡକେ। ତ ଇନେ ଦେଖିଲେ କେତନି କେତେ ବି ଫେର୍ ଚାରା ମାନେ ଅଛେ, ଦେଖୁନ୍। ତ ବହୁତ ସାରା ଇନ ସବୁ ଚାରା କରା ହେଇଛେ। ଆଉ କେନ୍ ଚାରା ବୋଲି ତମକୁ କହେବି। ତ ଫେର୍ ଚାରା ମାନେ ତମକୁ ଗୁଟେ ଗୁଟେ କରି ଫେର୍ ଦେଖାମି ଚାରା, ଦେଖୁନ୍। ତ ଇନ କେତନି କେତେ ବି ଫେର୍ ଚାରା ମାନେ ବି ଅଛେ। ଇଟା ତ ଦେଖ ଖ ଗଛ୍ ଏ। ତ ଇ ଖ ଗଛ୍ ବି ପୁରା ଭଲ୍ ଅଛେ। ଦେଖୁନ୍, ଇଟା ତ ବାଞ୍ଜି ଗଛ୍, ଇ ବାଞ୍ଜି ଗଛ୍ ବି ବହୁତ ଲମ୍ବା ଲମ୍ବା ଅଛେ। ତାପରେ ଆଉ ଗୁଟେ ଦେଖ, ଇଟା ହଉଛେ ତମର କୁଲେର୍ ଗଛ୍, ତ ଇ ବି ଭଲ୍ ଅଛେ। ଆଉ ଇଟା ହଉଛେ ତେତେଲ୍ ଗଛ୍, ତେତେଲ୍ ଗଛ୍ ବି ଦେଖ। ଆଉ ଗୁଟେ ଗଛ୍, ଇଟା ହଉଛେ ତମର କରନ୍ ଗଛ୍, ଇଟା ସବୁ ଲାଗି କରି ଅଛେ, ଇଟା କରନ୍ ଗଛ୍ ଏ। ତ ଏତେ ସାରା ଗଛ୍ ଅଛେ, ଦେଖୁନ୍। ଇଟା ତ ଦେଖ, ଫେର୍ ଇଟା ତମର ଶୀଷ ଗଛ୍ ଏ ଇଟା। ଦେଖ କେତେ କେତେ ଲମ୍ବା ଅଛେ। ଫେର୍ ତମକେ ଦେଖଉଛେଁ, ଇଟା କାଜୁ ଗଛ୍, ଯେନ୍ଟା କି ଲଙ୍କା ଭିଲ ବୋଲିକରି କହେସତ୍, ସେ ଗଛ୍ ଏ ଇଟା। ଲଙ୍କା ଭିଲ ତ ଖାଇଥିବେ, କେନ୍ତା ଲାଗ୍ସି ଯେ। ଇଟା ତ ଅଏଁଲା ଗଛ୍ ଏ ଇଟା। ଇ ଅଏଁଲା ବି ଭଲ୍ ଅଛେ ଇଟା। ଯେନ୍ ମାନେ ଜଗାବ ବେଲେ ଆସ୍ବ ଇଟା, କରଙ୍ଗାମାଲ ଗଛ୍ ଚାରା ଫିଲ୍ଡକେ ଆନି ଆସ୍ବ। ଇଟା ହଉଛେ ଖ ଗଛ୍। ଇ ଖ ଗଛ୍ ବି ବହୁତ ଭଲ୍ ଦିଶୁଛେ। ଆର୍ ଚାରା ବି ଭଲ୍ ଅଛେ ଇ ଖ ଗଛର। ଇଟା ହଉଛେ ସଜନା ଗଛ୍, ଯେନ୍ଟା କି ଗୁଟେ ଗୁଟେ ଲୋକ୍ ମୁନଗା ଗଛ୍ ବି ବୋଲି କହେସତ୍। ଇଟା ହଉଛେ ସଜନା ଗଛ୍ ଏ। ଦେଖ, ଆଉ ଇଟା ହଉଛେ ବେଲ୍ ଗଛ୍। ଇ ବେଲ୍ ପତ୍ର ତ ସବୁଥି ଲାଗ୍ସି ଭଗବାନର ପୂଜା ପାଠରେ। ଦେଖୁନ୍, ଇଟା ବି ବେଲ୍ ଗଛ୍ ଏ। ବେଲ୍ ଗଛ୍ ଟିକେ ଛୋଟ୍ ଛୋଟ୍ ଅଛେ ଭାଇ। ଇଟା ତ ଦେଖ, ଇଟା ଗମେର୍ ଗଛ୍। ତ ଆମର୍ ଏରିଆରେ ବି ଗମେର୍ ଗଛ୍ ମାନେ ଅଛେ। ଇଟା ପୁରା ଗମେର୍ ଗଛ୍ ଲାଗି କରି ଅଛେ, ପୁରା ବହୁତ ଲମ୍ବା ହେଇକରି ବେଡ଼ଟା ପକା ହେଇଛେ। ଇଟା ତ ଅମୃତମଣ୍ଡା ଗଛ୍ ଏ। ଦେଖ, ଅମୃତମଣ୍ଡା ବି ପୁରା କେତେ କେତେ ଡେଙ୍ଗି ଗଲା ନା। ଇଟାକେ ନେଇକରି ଜଗେଇ ଦେଲେ ଏକା ଇ ଫଲବା ଇ ଅମୃତମଣ୍ଡା।